ଜୁହାର, ଜୟ ମା ସମଲେଇ। ଆମେ ବନେଇଥିଲୁ ଘରେ ଆଜିକା ଗରମ ଗରମ ବିରି ବରା ଆର୍ ତାର୍ ସାଙ୍ଗେ ପାତଲ ଘଣ୍ଟାର ଚଟନି। ବହୁତ ଟେଷ୍ଟି ଥିଲା। ମୋର୍ ବ୍ଲଗରେ କଣ୍ଟିନ୍ୟୁ ରହୁନ୍, ଜାନି ପକାବି। ଇଟା ବିରିକେ ଭଲସେ ଗ୍ରାଇଣ୍ଡିଙ୍ଗ କରାହେଇଛେ। ତାର୍ ସାଙ୍ଗେ କଞ୍ଚା ମିର୍ଚା ଉଇଲକେ ଛୋଟ ଛୋଟ କରି କଟା ହେଇଛେ, ଜିରା ଟିକେ, ଶୁଖା ଲଙ୍କା ଆର୍ ଧନିଆ ପତର ଟିକେ ସବୁ ଦେଇକରି ଭଲସେ ମିକ୍ସ କରିଦେଲା ପରେ ଇତାକେ ଟିକେ ଭଲସେ ଘାଣ୍ଟି ଦଉଛେ। ଆର୍ ଦେଖୁନ୍, ନୁନ୍ ଟିକେ ବି ଦେଲି ଆଉ ଲାଷ୍ଟକେ ମେସିଙ୍ଗା ପତର ଟିକେ ପକେଇ ଦଉଛେ। ଏତ୍କି ଦେଲା ପରେ ହେଇଗଲା ଇତାର ବତରଟା ଠିକ୍ ପାଗରେ। ତାରପରେ କଢ଼େଇରେ ଗରମ ଗରମ ତେଲ୍ ଦେଇଦେଲି। ଆର୍ ଦେଖୁନ୍, ତେଲ୍ ପକେଟ୍ ଥିସି କିନି, ହେଇ ହାତ୍ ହେବେ ଆର୍ ବିରିର ପ୍ରୋସେସଟା କରବେ ବେଲେ ବହୁତ ଭଲ୍ ହେସି। ଆର୍ ଇଟା ପହେଲା ମୋର୍ ମା ଛାନୁଥିଲେ, ମୁଇଁ ବି ଗୁଡ଼ାଦୁ ବନେଇଛେ କହନ, ମିକ୍ସ କରି ବନେଇଥିଲୁ। ଦେଖୁନ୍, ଇଟା ଗରମ ଗରମ ବିରି ବରା। ଗ୍ୟାସ୍କେ ପହେଲାନୁ ହାଇ ରଖିଥିବେ, ପଛେ ଟିକେ ଗ୍ୟାସ୍କେ ଲୋ କରିଦେବେ। ଦେଖୁନ୍, ବରା ଇଆଡ଼େ ଯେନ୍ତା ପାଗ ହଉଥିଲା, ସିଆଡ଼େ ମୁଇଁ ଚଟନିକେ ପୁରା ବାଟି କରି ଆନି ପକାଲି, ପାତଲ ଘଣ୍ଟା, ଧନିଆ ପତର, ଅଦା, ଲେସୁନ୍ ସବୁ ମିକ୍ସ କରି କରି। ଆରୁ ଇଆଡ଼େ ଦେଖୁନ୍, ବିରି ବରା ହେଲା ପରେ ଆଉ ଠରି ହେସି କେଁ କହ ତ, ପୁରା ମନଟା ଖାଏତି ଖାଏତି ଲାଗି ଯାଏସି। ଇଆଡ଼େ ମୁଇଁ ବିରି ବରାକେ ବାହାର କରି ଦଉଛେ ଆର୍ ଚଟନିକେ। ଦେଖୁନ୍, କେତେ ସଫ୍ଟ ହେଇଥିଲା ଯେ। ଏବେ ମୁଇଁ ଫାଲ୍ କରମି, ଆପଣମାନଙ୍କୁ ଦେଖେଇଦେମି କେତେ ବଢ଼ିଆ ହେଇଥିଲା ବିରି ବରା ଯେ। ଦେଖି ପକଉନ୍ ଆର୍ ଆପଣମାନେ ବି ବନଉନ୍।